ହାଇ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ଭଲରେ ଅଛୁଁ। ମୋର୍ ଆଶା ସମସ୍ତେ ଭଲରେ ଥିବେ। ଆସୁନ୍, ଆପଣକେ ଗୁଟେ ବହୁତ ବଢ଼ିଆ ଜାଗାଟେ ଦେଖାମି। ଦେଖୁନ୍, ଇଟା ଆମର୍ ନୂଆପଡ଼ା ପାଖେ ଛତିଶଗଡ଼ର ମହାସମୁନ୍ଦ ଡିଷ୍ଟ୍ରିକ୍ଟ ଯେନ୍, ସେନ୍ ଛୁରା ବ୍ଲକ୍ ପାଖେ ଇ ଏରିଆଟା ଅଛେ। ଯତମୀ ଘଟାରାଣୀ ତାକେ ବୋଲସନ୍। ଦେଖୁନ୍, ଇନ ୱାଟରଫଲ୍ ବି ଅଛେ, ଆଉ ପାହାଡ଼ ଉପରୁ ନି କେତେ ପାଣି ଝରୁଛେ, ବୁଝଲେ କି ନି? ଇଟା ଆମେ ଅକ୍ଟୋବର ମାସେ ଯାଇଥିଲୁ। ଏବେ ତ ବର୍ଷା ହଉଛେ ଯେ ଆଉ ପାଣି ଝରୁଥିବା ପାହାଡ଼ ଉପରେ। ଦେଖୁନ୍, ମନ୍ଦିର ଅଛେ, ଠାକୁର ବି ତିନି ଚାରିଟା ମନ୍ଦିର ଅଛେ। ଦୁଇ ଆଉ ଝରଣାରେ ପାଣି ବି ଝରୁଛେ, ୱାଟରଫଲ୍ ଅଛେ। ବହୁତ ବଡ଼ ଜଙ୍ଗଲ ଆର୍ ବହୁତ ବଡ଼ ପାହାଡ଼ କେନେ ଏଟା ଫଟେଇକିରି ଏକା ବନେଇଛନ୍। ଏରିଆଟା ମସ୍ତ ହେଇଛେ ପୁରା, ବୁଲବାର୍ ଲାଗି ବହୁତ ବଢ଼ିଆ ହେଇଛେ। ଆମେ ତ ଗଲୁ ଯେ ପୁରା ଦିଲ୍ ଖୁସ୍ ଲାଗିଗଲା ବୁଲିକିନା। ବହୁତ ଭିଡ଼ ବି ସେନ ଥିଲେ, ଗାଧବାର୍ ଲୋକ୍ ଗାଧୁ ବି ଥିଲେ। ଦେଖୁନ୍, ସାମ୍ନାରେ ଦିଶୁଛେ, ଗାଧୁଛନ୍। ମନ୍ଦିର ଅଛେ, ଉପରକେ ଚଢୁଛନ୍, ପାହୁଁଚ ବି ଅଛେ। ଚାରିଟା ପାଞ୍ଚଟା ମନ୍ଦିର ଅଛେ। ବହୁତ ଭିଡ଼ ହେସନ୍ ଇନ। ଆଉ ପୂଜା ଦଶହରାରେ ବହୁତ ଭିଡ଼, ତାର୍ ମାନେ ଯାତ୍ରା ବି ହେସି ଇନ। କିନ୍ତୁ ଆମେ ଦଶହରା ସରଲାକେ ଯାଇଥିଲୁ, ପୂଜା ଟାଇମରେ ନାଇଁ ଯାଇ, ବହୁତ ଭିଡ଼ ଭାଡ଼ ବୋଲିକିରି। ଆଉ ଦେଖୁନ୍ ଏଇଟା, ଆପଣମାନେ ବି ଆସୁନ୍ ଆରୁ ବୁଲିକିରି ଯାଉନ୍, ଇନ ଭିଜିଟ୍ କରିକି ଯାଉନ୍। ଆମକୁ ତ ଦିଲ୍ ଖୁସ୍ ଲାଗିଗଲା, ପୁରା ଥଣ୍ଡା ମସ୍ତ ପବନ ଦଉଥିଲା, ପାଣି ଯେନ୍ତା ଝରଣାର ପାଣି ଯେନ୍ତା ପଡୁଥିଲା ତଳେ, ଯେନ୍ତା ମସ୍ତ ଲାଗୁଥିଲା ଦେଖବାର୍ ଲାଗି ସିନେରୀଟେ। ଗଛ ବି ପୁରା ତାର୍ ମାନେ ବଣ ଜଙ୍ଗଲ ବାଗି ହେଇଛେ। ପାହାଡ଼କେ ଫଟେଇକିରି ପାହାଡ଼ ତାର୍ ମାନେ ଇଏ କରିକି ସେନ ମନ୍ଦିର ଠାକୁର ବନା ହେଇଛେ ସବୁ। ଆପଣମାନେ ବି ଦେଖୁନ୍, ଆସୁନ୍। ଭିଡ଼ିଓ ଟିକେ ଭଲ୍ ଲାଗଲେ ସବସ୍କ୍ରାଇବ୍, ଲାଇକ୍ ଟିକେ କରବେ। ପାଣି ଦେଖୁନ୍ କେତେ ଉପରୁ ପଡୁଛେ ଦେଖୁନ୍, ପାଣି ବହୁତ ଥଣ୍ଡା ଲାଗୁଥିଲା। लिए और क्या मांगूं माँ तुझसे, तूने इतना दिया है खुद से, बस इतनी कृपा कर देना, आती रहूं मिलने तुझसे। जय माँ, जय जय माँ, जय माँ, जय जय माँ, जय माँ, जय जय माँ, जय माँ, जय जय माँ। ଦେଖବାର୍ ଲାଗି ଜାଗାଟା ବହୁତ ବଢ଼ିଆ ଅଛେ, ସିନେରୀ ଫିନେରୀ ହେଇକିରି ମସ୍ତ। ଆମେ ବହୁତ ଫଟୋ ବି ଉଠାଲୁ, ମସ୍ତ ବୁଲଲୁ ଆଉ ଆସଲୁ ଠାକୁର ଦର୍ଶନ କରିକିରି। ଆପଣମାନେ ବି ଆସୁନ୍, ବହୁତ ଜଲ୍ଦି ବୁଲିକିରି ଯାଉନ୍, ଦିଲ୍ ଖୁସ୍ ଲାଗିଯିବା ଆସିକିରି। ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଆଗକେ ବହୁତ ଭଲ୍ ଭଲ୍ ଭିଡ଼ିଓ ମାନେ ସେୟାର କରମି। ମନ୍ଦିର ଦେଖୁନ୍, ବହୁତ ମସ୍ତ ହେଇଛେ, ପୁରା ସିନେରୀ ଟାଇପର ହେଇଛେ, ବହୁତ ବଢ଼ିଆ ଲାଗଲା ଆମକୁ ତ। ଆସୁନ୍, କେବେ ବୁଲିକିରି ଯାଉନ୍। ଚାରିଟା ପାଞ୍ଚଟା ମନ୍ଦିର ଏକା ପାହାଡ଼ ଉପରେ ହିଁ ସବୁ ବନା ହେଇଛେ।